ହେ, ଆକ୍ସିଡେଣ୍ଟ ହେଲେ କେଁ? ଆକ୍ସିଡେଣ୍ଟ କେ ହୋ? ସାଇଡ୍ କେ ନେଇ କରି ପିଟୁଛେ। ଖାସ୍ ଗାଡ଼ିରେ କାଣା ଭାଗି ପାରବା? ଏଟା ନାଇଁ ଧରନ୍ ହୋ, ଏନ୍ତା କର, ଏନ୍ତା କର, କ୍ୟାମେରା ନା ହାଇ କର, ହାଇ କର। So hello guys, welcome back to my new vlog. କାଲି ଯେନ୍ଟା ବିହା ଥିଲା, ଆଜି ଆମେ ସାମାନ ଛାଡ଼ି ଯାଉଛୁଁ। ତ ମୁଇଁ ବାହାରି ବୁରା ସାରନିନ, ଆରୁ ହିଆଡ଼େ ଦେଖ, ବସ୍ ବୁସା ବି ଲାଗଲାନ। ତ ଚାଲ ଭିତରକେ ଯାଇକରି ଦେଖମା କେନ୍ତା ମାହୋଲ ଅଛେ ଯେ। ଛୁଆ ବସଲେନ। Hi guys. Hi guys. Finally ଆସିଗନୁ ନ, ବାକି ସିଟ୍ ବହୁତ ଅଛେ, ବାକି ବସବାର ନାଇଁ, ଠିଆ ଉଠି କରି ଯିମୁ। ବସମୁ ଏକା, କାହାନେ ଗୁଟେ ଆଡଜଷ୍ଟ କରି ବସମୁ। ଏନେ ଆମର ଗାଁର ସବେ ବସି ସାରଲେନ। ଜାଗା ନାଇଁ ତ। ଜାଗା ନାଇଁ ଦିଅ। ବହୁତ ଲୋକ ବସଲେନ ଦେଖ। ଦେଖ, ଜିତୁ ଦା ମାନେ ବି ପଲେଇ ଆସଲେନ। ଜିତୁ ଦା, ପରମା କାକା, ନିଶି କାକା, ନିଦୁ କାକା। ଏଇଟା କେନ୍ ବାବୁ ଗୋଟେ ଯେ ମିଥୁନ ଚକ୍ରବର୍ତ୍ତୀ। କାଣା ବୋ ପିଲା? ଏଇଟା ମୋର ପିଲା। ଡଗରେ ପଲେଇ ଆଇଛେ। କାଁ ଡଗରଛୁ ବୋ? ନେଇ ଯା ବୋଲେ ବି, ଡଗରେ ଡଗରେ। ଏ, ମୁଡ଼େ କାଁ ଚିଙ୍ଗମ ଲଗେଇ ହଉଛୁ? ଏ ଫାଲତୁ। ଫାଇନାଲି ବସ୍ ଗାଡ଼ି ଚାଲଲା ନ। ବାହାରି ଗଲୁ। ଦେଖ, ଏଇଟା ଡୁଲି ମାନେ କେନ୍ତା ପୁଡ଼ା ହେଇଛି ଯେ। ଝାଡ଼ା ବସବା। ଝାଡ଼ା ବସବା ଲାଗି। ଏ ଭାଇ ମାନେ, କେନ୍ତା ଲାଗୁଛେ? ଏକ ନମ୍ବର ତ? ଗଲେ ନାଚବ କି ନି? ହଁ, ଠିକ ଅଛେ, ଗୋଡ଼ ହେବା ତ? ହଁ, ସିଓର। ଆକ୍ଚୁଆଲି ଯୁଗିରତା ଯାଉଛୁଁ, ଯୁଗିରତା ଇନୁ ହେବା 40 କିଲୋମିଟର ଆଡ଼େ। ତ ଏବେ ସିନା ସବେ ଏନ୍ତା ଖୁସ୍ ଅଛନ୍, ବାକି ହେନକେ ଗଲା ବେଲେ କେନ୍ତା ହେବା ଦେଖମା। ଆମେ ଏଟା ବହୁତ ଦୂର ଆସିଗଲୁ ନ, ଇନୁ ଆମର ଗାଁରୁ ହେବା 20 କିଲୋମିଟର ଆନ ଟିଟଲାଗଡ଼ ପାଖ ପାଖ ଆସିଲୁ ନ ଏଟା। ଫାଇନାଲି ଗାଇସ୍, ଟିଟଲାଗଡ଼ ପଲେଇ ଆନୁ ନ। କାଁ ଆହେ, ଆକ୍ସିଡେଣ୍ଟ ହେଲେ କେଁ? ଆକ୍ସିଡେଣ୍ଟ କେ ହୋ? ସାଇଡ୍ କେ ନେଇ କରି ପିଟୁଛେ। ଗ୍ୟାସ୍ ଗାଡ଼ିରେ କାଣା ଭାଗି ପାରବା? କାହାକେ? ଟାଙ୍କି ବାଲା। ଫାଇନାଲି ଗାଇସ୍, ଆମେ ଟିଟଲାଗଡ଼ ପହଞ୍ଚିଲୁନ, ଆର୍ 15 କି 20 କିଲୋମିଟର ଅଛେ ଯୁଗିରତା। ଫାଇନାଲି ପହଞ୍ଚି ଗନୁ। ହାଇ ଗାଇସ୍। ତମର ନାଁ କାଣା କହିଦିଅ? ମୋର୍ ନାଁ ରାଜ୍। ଫାଇନାଲି ରହିମ ଦା ମାନେ ପଲେଇ ଆସଲେନ, ଦେଖ ହୋ। ଧୁମ୍ ହ୍ୟାଣ୍ଡସମ୍ ଭାଇ, ମୋର୍ ନୁ ଟିକେ କମ୍ ବାକି। ये बड़ी अच्छी बात कही। ମୋର୍ ବଡ଼ମା ଘର ଗୋଟେ ପହଲା ପଲେଇ ଆଇଛୁଁ ଗାଇସ୍। ଏଟା ନାଇଁ ଧରନ୍ ହୋ, ଏନ୍ତା କର, ଏନ୍ତା କର, କ୍ୟାମେରା ନା ହାଇ କର, ହାଇ କର। ଗାଇସ୍ ବୋଲ। Hello guys, hello guys. ହେନ୍ତା ନାଇଁ ଶୁଅ ହୋ, ହେନ୍ତା ନାଇଁ ଶୁଅ। ଲାଜ ଲାଗୁଛେ କେ? ଏଟା ମୋର୍ ଭଞ୍ଜା ଗୁଟେ, ଧୁମ୍ ଲାଜୁଛେ, ଧୁମ୍ ଉତ୍ପତ୍ତିଆଟା ପୁରା। ଖାଲି ଗାଇସ୍, ନାସ୍ତା ମାନେ, ନାସ୍ତା ଦେବାର୍ ଲାଗି ପ୍ଲେଟ୍ ବାଟୁଛନ୍। ଖାଇମୁ, ନାସ୍ତା ଖାଇମୁ ଆରୁ ଭିତରକେ ଯିମୁ ନ। ଖାଲି ଯାଉଛୁଁ ଆମେ ଏଇଟା ତାକର୍ ଘରକେ ଢୁକୁଛୁଁ। ଇଏ କହିଦେବା କାଁ ବୋଲି କରି। ହରୁଆ ଖାଇବାକୁ ଦଉଛନ୍। ହରୁଆ ଗାଏ। ଗୋଡ଼ ଧୋଇବା ଲାଗି ରେଡି ରୁଡା କରୁଛନ୍ ଏବେ। ଏତେ ଜଣ ଜୁଗିଛୁଁ ଆମେ। କାଁ କରବାର୍ ଲାଗି? କାଁ କରବାର୍ ଲାଗି ଜୁଗିଛୁଁ? ଗୋଡ଼ ହାତ ଧୋଇବେ ହୋ। ଫାଇନାଲି ଗାଇସ୍, ପହଲା ଲେଡିଜ୍ ମାନଙ୍କର ୱେଲକମ୍ ଚାଲିଛେ, ତାପରେ ଆମର ୱେଲକମ୍ କରବେ। ପାନ୍ ରୋକିଦେଲା ଯେ ସବୁ ଗୋ। ହଁ, ଚଲ। ଫାଇନାଲି ଆମର ୱେଲକମ୍ ସରିଗଲା ନା, ଭିତରକେ ଯାଉଛୁଁ। ଏଟା ପିଲା ଘର ଘର। କାଁ ଇଆଡ଼େ କାହିଁ ଯାଉଛ? ଖାଇ, ଖାଇ। ଆରେ ଖାଇ କେ? ହେନ୍ତା କେ? ଦେଖ ପିଲା ଘର ଘର ଏଟା। ଆଚ୍ଛା, ସିଆଡ଼େ ରିସେପସନ୍ ପାର୍ଟି ଚାଲିଛେ। ଦେଖ ଗାଇସ୍, ଇନେ ଷ୍ଟେଜ୍ ବନା ହେଇଛେ, ଫଟୋ ଫୁଟା ହେଇଯାଉଛନ୍ ସବେ, ଆର୍ ରାଇଟ୍ ସାଇଡ୍ ଖାଇବାର ବ୍ୟବସ୍ଥା କରାଯାଇଛେ, ଟେବୁଲ ଚୌକି ପକା ହେଇଛେ। ଅଧା ତ ବସଲେ ନା ଆମର ପଡ଼ାର ଲୋକ ମାନେ ଯାଇକରି। କିଛି ନାଇଁ କରବାର ତାର ବାକି ଇମାନକେ ଦେଖ କେନ୍ତା ବସିଛନ୍ ଯେ। ଖାଇବାର୍ ଲାଗି ଦେବେ ରେ, କାଏଁ ହେନ୍ତା ହଉଛ ରେ? ଥଣ୍ଡା ଲାଗୁଛେ ଯେ ବସିଛେ। ଯେତେବେଲେ ଭାଇ ଆମ ଆଗରୁ ବସି। ଦେଖ ଗାଇସ୍, ସେଟା ଭାତ ତୁନ୍ ଦେଲେ ନ, ଏବେ ଆମେ ଖାଇବାର ଷ୍ଟାର୍ଟ କରମୁ ନ। ହଁ, ହଁ। ଖାଇ ଖୁଆ ଦି କରି ଫଟୋ ଫୁଟା ହେବାର୍ ଲାଗି ପଲେଇ ଆଇଛୁଁ। ଫଟୋ ଫୁଟା ହେଇ ସାରଲେ ଫେର୍ ଯିମୁ କାଁ କାମ କରି ଆରୁ। ଏଟା ବନ୍ଧ ଆଡ଼େ ଟିକେ ଆଇଥିନୁ ଫ୍ରେଶ କାଣା ହେବାର୍ ଲାଗି। ତାପରେ ଯିମୁ ଆରୁ ଏବେ ଟିକେ ପରେ ଘର୍ ଯିମୁ ନ। କାଁ କରମୁ ଇନେ, ହେନ୍ତା ବି ବୋର୍ ଲାଗୁଛେ ବହୁତ। ଦେଖ ଗାଇସ୍, ଇଟା ସାମାନ ଉତରା ଚାଲିଛେ, ସାମାନ ଛାଡ଼ି ଛୁଡ଼ା କରି ପଲାମୁ। କାଣା ହଲା? ହଁ। ବହୁତ ବେଲେ ନୁ ଆଇଛେ, ଲେକିନ୍ ଏଛେନ୍ ଏଟା ଲୋଡ ଅନଲୋଡିଂ କରା ହଉଛେ। ଦେଖୁନ୍ କେତେବେଲକେ ସରବା ଯେ। ଦେଖ। ହଁ, ଅଟକା ଯିମା, ରହ, ଟିକେ ରହ। ବହୁତ, ବହୁତ ଜନ ଅଛେ। ଧର, ସିଆଡ଼େ, ସିଆଡ଼େ ଧର ରେ। ବହୁତ ଜନ ଅଛେ କା? ଏ ଆବ୍ବା। କାଣା ଏଇଟା? ହେ 5 ବାଜଲା ନ, ଭୋକ୍ ଭୋକା ଲାଗୁଥିଲା ଯେ ବସି ଦେଇଛୁ। ଥରେ ବସି ଦେଇଛୁ ଗାଇସ୍, ଭୋକ୍ ଭୋକା ଲାଗଲା ଯେ। ସାମାନ ସଫା ଚାଲିଛେ ଏବେ, ତାପରେ ଏଇଟା ସରଲା ଘର୍ ଯିମୁ ନ। ସାମାନ ସୁମାନ ସଫା ଚାଲିଛେ ଏଇଟା। ଏ ବାବୁ ଏଇନା ରେଷ୍ଟ କରୁଛେ। ସାମାନ ଛଡ଼ା ଛୁଡ଼ି କଲେ ତାପରେ ଆମେ ଯିମୁ। ସୋ ଗାଇସ୍, ଇଟା ଏବେ ବସ୍ ଛାଡ଼ବା, ତ ଆମେ ବାହାରି ପଡ଼ୁନ ଘରକେ ଯିବାର ଲାଗି। ଆଗେ ମିଥୁନ ଭାଇ ଅଛନ୍, ପଛେ ମୁଇଁ। ଦେଖ, ବସ୍ ଗାଡ଼ି ଷ୍ଟାର୍ଟ ହେଇଥିଲା ନ, ବାକି ବନେ ରାତ ହେଇଗଲା, ଆମେ ଆସୁନ୍ ଯୋନ୍ ଯୋନ୍। ଫେର୍ ହେନକେ ପହଞ୍ଚିମୁ କେତେବେଲେ କେ ଜାନେ, ସିଓର ଘଣ୍ଟେ ଲାଗ୍ବା। ଥିନୁ, ସବ୍ ଫୁଲ୍ ହେଇଗଲେ ନ। ଫାଇନାଲି ଗାଇସ୍, ବସ୍ ଛାଡ଼ଲା ନ, ଗାଡ଼ି ଲାଗଲା ନ, ତ ଆମେ ଯାଉଛୁଁ ଏବେ ଘର୍। ଲାଗବା ଘଣ୍ଟେ ସିଓର ଲାଗବା। ଘଣ୍ଟେ ପରେ ଘର୍ ପହଞ୍ଚିମୁ। ୟା ସାବରିଆ, ମୁଇଁ ତ ସାବରିଆ, ସାବରିଆ, ସାବରିଆ। ୟା ପଇସା। ପଞ୍ଚାୟତ ବଲରୋ। 2 ଘଣ୍ଟା ବୋଲୁଛେ ପହଞ୍ଚିବାରଟା। ପଞ୍ଚାୟତ ପହଞ୍ଚିନୁ ନା। ସୋ ଫାଇନାଲି ଗାଇସ୍, ଇଟା ଗାଁକେ ପହଞ୍ଚି ଗନୁ, ଆରୁ ଏବେ ଘର୍ ଯିମୁ ନ। ଉତର, ହେମାନେ ଉତରିଲେ ଆମେ ଉତରିମୁ। କାଣା କରୁଛ? ଚଲୋ, ଚଲୋ। ଗାଇସ୍, ଇଟା ତ ଆମେ ଘର୍, ତ ଫାଇନାଲି ଘର୍ ଭଲସେ ପହଞ୍ଚି ଗନୁ ନ। ଆରୁ ଏବେ ଇଟା ଘରକେ ଯାଇକରି ରେଷ୍ଟ ରୁଷା କରମୁ। ତ ଆଜି ଲାଗି ଏତେ ଗାଇସ୍, ମିଲମା ନେକ୍ସଟ ଭ୍ଲଗ୍ ନେ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, ସେୟାର କରବ, ଆରୁ ଫଲୋ କରବାର୍ ନାଇଁ ଭୁଲବ, ଆର୍ ସବସ୍କ୍ରାଇବ୍ କରବ। ସବସ୍କ୍ରାଇବ୍ କରବ, ଫଲୋ ଏନେ କହି ଦଉଛେ, ସବସ୍କ୍ରାଇବ୍ କରବ।